ହାଏ ସାଙ୍ଗମାନେ, ଆଜି ଆମେ ବାହାରି ପଡଲୁ ଟିକେ ବୁଲି ଯିବାର୍ ଲାଗି। ଆଜି ଆମର ଏନ ଦୁଲଦିଲି ହଉଛି ଝାରସୁଗୁଡ଼ାରେ, ଆପଣମାନେ ଜାଣିଥିବେ, ସେଥିଲାଗି ଆମେ ବାହାରି ଗଲୁ। ପହିଲା ଟିକେ ଆମେ ଗୋକୁଲକେ ପଲେଇ ଗଲୁ, ସେନ ଆମେ ଖାଇଲୁ ଗୁଟେ ପେଷ୍ଟ୍ରି ଆଉ ପୁଡିଂ, ଆଉ ତାପରେ ଆମେ ଫିର୍ ବାହାରି ଗଲୁ ଦୁଲଦିଲି ଲାଗି। ଚାଲୁନ୍ ଦେଖମା ସେନ କାଣା କାଣା ହଉଛି ଯେ। ଦେଖୁନ୍, ପହିଲା ଦିନେ ହିଁ ଇନ କେତେ ଭିଡ଼, ବହୁତ ସାରା ଭିଡ଼ ଥିଲେ ଏନ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଲାଇଟ୍ ମାନେ ଅଛେ, ବହୁତ ସୁନ୍ଦର ସୁନ୍ଦର ଜିନିଷ ସବୁ ଆସିଥିଲା। ଆମେ ପହିଲା ପଲେଇ ଗଲୁ ଟିକେ ମୀନା ବଜାରକେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଦୁଲି ମାନେ ଆସିଛେ, ରେହେଟି ଆସିଛେ, କେତେ ସୁନ୍ଦର ଦିଶୁଛେ ନା। ତାପରେ ଆମେ ପଲେଇ ଗଲୁ ଟିକେ ପଲ୍ଲୀଶ୍ରୀ ମେଲା ନିକେ। ଇନ ଦେଖୁନ୍, କେତେ ବଢ଼ିଆ ବଢ଼ିଆ ହାତ ତିଆରି ଜିନିଷ ମାନେ ଅଛେ। ଆମେ ଇନ ପହିଲା ଘିନିଲୁ ରାଶି ଲଡୁ ଆଉ ବାଦାମ ଲଡୁ। ଇନ ସବୁ କେତେ ଦେଖୁନ୍ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛେ, ମାଟିର ଜିନିଷ ମାନେ ବି। ଆପଣମାନେ ବି ଥରେ ଆସିକରି ଦେଖୁନ୍ ଝାରସୁଗୁଡ଼ାର ଏଇ ପଲ୍ଲୀଶ୍ରୀ ମେଲା ଆଉ ଯେନ୍ ଦୁଲଦୁଲି ଆସିଛେ ଲୋକ ମହୋତ୍ସବ, ଆପଣମାନଙ୍କୁ ବି ବହୁତ ହି ଭଲ୍ ଲାଗ୍ବା।